ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଯେତେ ଅଛନ୍ ବଡ଼ମାନଙ୍କୁ ସମସ୍ତଙ୍କୁ ମୋର ନମସ୍କାର। ଆଉ ସାନମାନଙ୍କୁ ମୋର ବହୁତ ସାରା ସ୍ନେହ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବଢ଼ିଆ ଥିବେ। ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍, ମୁଇଁ ଇଟା ଆମର୍ ଘରକେ ପଲେଇ ଆସିଛେଁ। ଆଉ ଆପଣମାନଙ୍କୁ ଆଗର୍ ଭିଡିଓରେ ମୁଇଁ କହିଥିଲି ବି, ଆଉ ନେକ୍ସଟ ଭିଡିଓ ମା ଘର ସବୁ ଦେଖବାର୍ ଲାଗି ପାଇବେ ବୋଲି। ତ ଏନକେ ପଲେଇ ଆସିଛେଁ। ମୁହଁର ସ୍ମାଇଲ୍ ଦେଖିକିରି ଜାନିପାରୁଥିବେ ଆପଣମାନେ। ଆଉ ମୁଇଁ ଇଟା ଆସିଯାଇଛେଁ ଏନକେ। ଆଉ ଇଟା ମୁଇଁ ଯେତେ ଦିନ ବି ରହେମି ଇନୁ, ଆଉ ଇନୁ ଭିଡିଓ ହିଁ ଦେଖବାର୍ ଲାଗି ପାଇବେ ଆପଣମାନେ। ଆଉ ମୁଇଁ ଇଣ୍ଟ୍ରୋଡକ୍ସନ୍ ଭିଡିଓ ଯେତେବେଳେ ବନେଇଥିଲି ଫାର୍ଷ୍ଟ ଫାର୍ଷ୍ଟ, ଆପଣମାନଙ୍କୁ କହିଥିଲି କି ମୋର୍ ମା ଘର କେନ୍ଟା, ଆଉ ଭାଇ ଭଉଣୀ ଆମେ କେତେଟା, ମୋର୍ ମା କାଣା କରସନ୍, କାଣା ମୋର୍ ମା ଘର ବାବଦରେ ସବୁ ଡିଟେଲ୍ସ ଦେଇଥିଲି। ଯେନ୍ ମାନେ ମୋର୍ ନୂଆ ସବସ୍କ୍ରାଇବର ମାନେ ଅଛନ୍, ପୁରୁଣା ଭିଡିଓ ଯାଇକରି ସେମାନେ ଦେଖି ପକଉନ୍, ମୋର୍ ବାବଦରେ ବହୁତ କିଛି ଜିନିଷ ଜାନବାର୍ ଲାଗି ପାଇବେ ଆପଣମାନେ। ତ ଇହାଦେ ହେଇଗଲାନ ଇଭିନିଂ ଟାଇମ୍, ଇହାଦେ 6 ବାଜବା ଆଉ 15 ମିନିଟ୍ ଅଛେ, 5:45 ହେଇଛେ। ଆଉ ଆମେ ସମସ୍ତେ ଇଆଡ଼େ ଶୋଇକରି ଉଠି ଗଲୁନ, ଆଉ ଫ୍ରେଶ୍ ପତର ହେଇଗଲୁନ। ଆଉ ଦାଦା ଯାଇଛେ ଟିଫିନ୍ ଆନବାର୍ ଲାଗି। ଆଉ ସନ୍ଧ୍ୟା ଟାଇମ୍ରେ ମାନେ ଟିଫିନ୍ ଆନବାର୍ ଲାଗି ଯାଇଛେ ଇହାଦେ। ଆଉ ଆସଲେ ସମସ୍ତେ ଖାଏମୁ। ଆଉ ମୁଇଁ ଇନୁ ବି ଯେତେ ଦିନ ବି ରହେମି, ସବୁ ଇନୁ ମୋର୍ ଡେଲି ରୁଟିନ୍, ତାପରେ ମୋର୍ କାଣା ରେସିପି ବନାଲି, ମୋର୍ ସାଙ୍ଗେ କିଛି ବି ହେଲା, କାରଣ ମୋର୍ ତ ଡେଲି ବ୍ଲଗିଂ ହେ, ମୋର୍ ସାଙ୍ଗେ କିଛି ବି ନୂଆ ଜିନିଷ ହେଲା କି କାଣା ହେଲା, ମୁଇଁ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ଆଉ ଆପଣମାନେ ମୋର୍ ସେନିର୍ ଭିଡିଓକେ ଯେନ୍ତା ସପୋର୍ଟ କରୁଥିଲେ, ଇନିର୍ ଭିଡିଓକେ ବି ଏନ୍ତା ସପୋର୍ଟ କରବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ସପୋର୍ଟ କରବେ। ୱେଦର ବି ଟିକେ ଦେଖୁନ୍, ବର୍ଷା ହେବା, ମେଘ ପେନ୍ ଆସଲାନ, ଆଉ ଇହାଦେ କରେଣ୍ଟ ପଲେଇ ଗଲା, ଅନ୍ଧାର ହେଇଗଲା। ଆଉ ଟିକେ ବହୁତ ଜୋର ପବନ ଦେଲାନ, କରେଣ୍ଟ ପଲେଇ ଗଲା, ଅନ୍ଧାର ହେଇଗଲା। ଆଉ ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ ଟିକେ ଛାଡ଼ିକରି। ଦେଖୁନ୍, ଇହାଦେ ଇଟା ନାସ୍ତା ପଲେଇ ଆସଲା, ଆମେ ସମସ୍ତେ ଖାଏମୁ ଇହାଦେ। ଆଉ ଇଟା ଗୁଟେ ଆଗର୍ ଭିଡିଓଟେ ଏ, 2-3 ଦିନର୍ ପେଣ୍ଡିଂ ଭିଡିଓ ହେବା ଦେଖୁନ୍। ଆଉ ଇଟା ମୋର୍ ହଜବେଣ୍ଡ ଘରେ ସମସ୍ତେ, ମୋର୍ ଶାଶୁ ଘରେ ସମସ୍ତେ ଯାଇଥିଲେ ଗୁଟେ ଜାଗାକେ, ତ ମୁଇଁ ତ ଇନୁ ଅଛେଁ। ମୁଇଁ କହିଥିଲି ଭିଡିଓ କରିକରି ଆନବ ବୋଲି, ତ ଭିଡିଓ କରିଥିଲେ। ମୁଇଁ ଆକ୍ଚୁଆଲି ବହୁତଟେ ଭିଡିଓରେ କହିଛେଁ ବି, ଆକ୍ଚୁଆଲି ଆମର୍ ଅରିଜିନାଲ୍ ଗାଁଟା ହଉଛେ ବିରଜାମ। ତ ବିରଜାମରେ ଆମର୍ ରିଲେଟିଭ୍ସ ବି ବହୁତ ଅଛନ୍। ତ ଗୁଟେ ଏନ୍ତା ଜଣେ ଖରାପ ହେଇଥିଲେ ବୋଲେ ତାକର୍ 12 ଦିନ ଥିଲା, ତ ସମସ୍ତେ ଏଇଟା ସେନୁ ହେଇକରି ଯାଇଥିଲେ। ତ ମୁଇଁ ଆମର୍ ଗାଁକେ ବହୁତ ଦିନୁ ନାଇଁ ଯାଇଥିଲି ବେଲେ ତାକୁ କହିଥିଲି ବି, ସୁଟିଂ କରି କୁରା କରି ଆନବ, ସବୁ ଦେଖମା, ରୋଡ ରୁଡା କେନ୍ତା ହେଇଛେ, ଚେଞ୍ଜ ହେଇଛେ, କାଣା ହେଇଛେ ବୋଲିକରି କହିଥିଲି ବେଲେ ମୋର୍ ଲାଗି ଏଇଟା ସୁଟିଂ କରି କରି ଆନିଥିଲେ। ମୁଇଁ ତାକୁ କହିଥିଲି ଭିଡିଓରେ ଦେମି ବୋଲିକରି। ଦେଖୁନ୍, ଏଇଟା ରୋଡ ଏ, ଏଇଟା ବରଗଡ଼ରୁ ବିରଜାମ ଗଲା ବାଟ ରୋଡ ଏ, ସୋହେଲା କ୍ରସ୍ ହେଇଗଲାନ। ଦେଖୁନ୍, ଆପଣମାନେ ଦେଖିକରି ଜାନବେ। ଆଉ ଯେନ୍ ଭାଇ ଭଉଣୀ ମାନେ ହେ ସାଇଡ୍‌ର ଅଛନ୍ ବି ଜାନୁଥିବେ। ଦେଖୁନ୍, ଏଇଟା ଏତ୍କି ଜଣ ଯାଇଥିଲେ ସମସ୍ତେ, ଟିକେ ବାଗିର୍ ସୁଟ୍ କରି ପାରିଛନ୍। ଦେଖୁନ୍, ସମସ୍ତେ ଯାଉଥିଲେ ଗାଡ଼ିରେ ଏଇଟା। ଆଉ ଏଦିନ ୱେଦର ବି ପୁରା ମସ୍ତ ଥିଲା। ଆଉ ମୁଇଁ ଯାଇ ନା ପାରିଲି, ମୁଇଁ ଆକ୍ଚୁଆଲି ଇନୁ ଥିଲି। କହିଥିଲେ ମତେ ଯିବାର୍ ଲାଗି, ବାକି ଆକ୍ଚୁଆଲି ଯିବାର୍ ନାଇଁ ଯିବାର୍ଟା କନଫର୍ମ ନାଇଁ ହଉଥି ବୋଲିକରି ମୁଇଁ ଇନକେ ପଲେଇ ଆସିଥିଲି ହେଟା। ଆଉ ରାସ୍ତାର ଭ୍ୟୁକେ ଆପଣମାନେ ଏନ୍ଜୟ କରୁନ୍। ଦେଖୁନ୍, ମସ୍ତ ଲାଗ୍ସି ଆମର୍ ଗାଁ, ପୁରା ବଢ଼ିଆ ଲାଗ୍ସି ଆମର୍ ଗାଁର ପରିବେଶ। ଗାଁକେ ଏଣ୍ଟ୍ରି କରବ ବେଲେ ନା ପୁରା ବଢ଼ିଆ ଲାଗ୍ସି, ପୁରା ମସ୍ତ, ପୁରା କେତେ ସୁନ୍ଦର ଖେତ୍ ମାନେ ଅଛେ ପାଖେ ଆଖେ, ବଢ଼ିଆ ଲାଗ୍ସି। ଯେନ୍ ମାନେ ହେନି ରହିଥିବେ ମତେ କମେଣ୍ଟ କରବେ ଦେଖିକରି। ଆଉ ଭିଡିଓ ଇଟା ନା ଛାଡ଼ି ପାରୁଥାଇ, ପେଣ୍ଡିଂ ରହିଥିଲା। ଇନକେ ଆସଲି ବେଲେ ବିଜି ରହିଯାଇଥିଲି ଆକ୍ଚୁଆଲି, ପଢ଼ାପୁଢ଼ି ବି ଇଆଡ଼ୁ ସିଆଡ଼ୁ ବୋଲିକରି। ଇଟା ଆଗର୍ ସୁଟିଂ କଲା ମାନେ ଭିଡିଓ ମାନେ, ତ ଆଜି ମୁଇଁ ଦେଇ ଦଉଛେଁ, ଭାବଲି ଦେଇ ଦେସି ବୋଲିକରି। ତାପରେ ନେକ୍ସଟ ଯେନ୍ ଭିଡିଓ ଯିବା, ଏଇଟା ଆକ୍ଚୁଆଲି ବଢ଼ିଆ ଭିଡିଓଟେ ଯିବା, ଆପଣମାନେ ବହୁତ ପସନ୍ଦ କରବେ ବୋଲି ମୁଇଁ ଆଶା କରୁଛେଁ। ନେକ୍ସଟ ଭିଡିଓ ଯେନ୍ ଯିବା, ଆକ୍ଚୁଆଲି ମୋର୍ ମାର ବର୍ଥଡେ ଥିଲା, ତ ସେ ରିଲେଟେଡ୍ ଭିଡିଓ ଥିବା, ସେଟା ଦେଖିବେ ଆପଣମାନେ, ଏନ୍ଜୟ କରବେ। ବହୁତ ଜଣ କହୁଥିଲେ ତ, ଯେନ୍ ମାନେ ବର୍ଥଡେ ବୋଲି ଯାଇଥିଲେ, ଆଉ ବର୍ଥଡେ କେନ୍ତା କଲ, ଘରେ କାଣା କଲ, ଭିଡିଓ ନା ଛାଡ଼ବାର୍ ବୋଲୁଥିଲେ। ତ ମୁଇଁ ଭାବଲି କି ଆଗୋ ଇ ଭିଡିଓଟା ଛାଡ଼ି ଦେସି, ଆଉ ସେ ଭିଡିଓକେ ଯଦି ଇଥି ଆଡ୍ କରିଦେମି ବେଲେ ତ ଫିର୍ ବେଶୀ ଲମ୍ବା ହେଇଯିବା ନା, ବେଲେ ଭାବଲି ଇଥୁ ଦେଇଦେସି। ଦେଖୁନ୍, ଇଟା ଶନିମାଲ ଏ, ଆଉ ଇନୁ ଆମର୍ ଗାଁକେ କଟସି ରାସ୍ତାଟେ। ଇଆଡ଼େ ଯେନ୍ କଟିଛେ ରାସ୍ତା, ହେଟା ହେଟା ପଦମପୁର ଯାଏସନ୍, ଆଉ ଇଆଡ଼େ ଯେନ୍ କଟଲା ରାସ୍ତା ବିରଜାମ ଏଇଟା। ଇନୁ ବେଶୀ ନେଇ, 2 କିଲୋମିଟର ହେବା ଆମର୍ ଗାଁ। ବଢ଼ିଆ ଲାଗ୍ସି ଆମର୍ ଗାଁକେ ଢୁକବେ ବେଲେ। ଦେଖୁନ୍, କେତେ ସୁନ୍ଦର ପୁରା ସିନେରୀ ମାନେ ବଢ଼ିଆ ବଢ଼ିଆ ଲାଗୁଥିସି। ଏନ୍ଜୟ କରୁନ୍ ଆପଣମାନେ ଆଉ ଭିଡିଓକେ ଦେଖୁନ୍। ଆଉ ଭଲ୍ ଲାଗଲେ ପ୍ଲିଜ୍ ଫ୍ରେଣ୍ଡ ମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ମୁଇଁ ସବୁ ଭିଡିଓରେ କହୁଛେ ଆପଣମାନଙ୍କୁ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ବେଶୀ କରି କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। କାଏଁ କରିକି ଆପଣମାନେ କମେଣ୍ଟ କରବେ ବେଲେ ତ ମୁଇଁ ଜାନମି ମୁଇଁ କେନ୍ତା କରୁଛେଁ, ଠିକ୍ କରୁଛେଁ କି ଭୁଲ କରୁଛେଁ କି କେନ ମିଷ୍ଟେକ୍ କଲି, କାଣା କଲି ବୋଲି କେନ୍ତା ଜାନମି। କମେଣ୍ଟ କରବେ, ଯଦି ଭଲ୍ ହେଇଥିଲେ ବି ଆପଣମାନେ ଏପ୍ରିସିଏଟ୍ କରୁନ୍, ଆଉ ଯଦି ଭିଡିଓ ଖରାପ ବି ଯଦି ଲାଗ୍ବା ବେଲେ କହିଦେବେ, ସେଥିରେ କିଛି ମାଇଣ୍ଡ କରବାର୍ ନାଇନ। ଭଲ୍ ନା ଲାଗ୍ବାର୍ କି ଇନ୍ତା ଟିକେ କଲେ ବେଶୀ ବେଟର୍ ହେଇପାରବା କି ଇ ଜିନିଷ୍ର କମି ରହେଲା। ମୁଇଁ ତ ମୂଲୁରୁ କହିଛେଁ, ମୋର୍ ଭିଡିଓ ବନାଲା ଦିନୁ ଆପଣମାନେ କହିପାରବେ ଆରାମସେ, ଯଦି କେନ୍ତା କଲେ ଆଉ ଟିକେ ବେଟର୍ ହେଇପାରବା। ତ ଦେଖୁନ୍, ଇଟା ଗାଁକେ ଏଥର ପହଞ୍ଚି ଯିବେ ବେଲେ ଲାଗୁଛେ, ପାଖ୍ ପାଖ୍ ହେଇଗଲେନ। ଆଉ ବଢ଼ିଆ ଲାଗୁଛେ ପୁରା। ଦେଖୁନ୍ କେତେ ସୁନ୍ଦର। ଇଟା ଆଗଡ଼େ ଏନେ ମୋର୍ ଦିଅର ଏଟା ଭିଡିଓ କରୁଥିଲେ, ନିଜେ ଗାଡ଼ି ଚଲଉଥିଲେ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ମୁଇଁ ନିଜେ କହିଥିଲି ବି। ଦେଖୁନ୍, ଇଟା ଯେନ୍ ତାର୍ ମାଇଲ ଖୁଣ୍ଟ ଯେନ୍ ଥିସି, ହେଟା ପଲେଇ ଆସ୍ଲେନ। ଆଉ ହେନୁ ଟିକେ କରିଦେଇଥିଲେ, ଗାଁର ନାଁ ଆପଣମାନେ ଜାନିପାରବେ ବୋଲିକରି ହେଟା କରିଥିବେ ବୋଧେ। ଦେଖୁନ୍, ଇଟା ପହଞ୍ଚି ଗଲେନ, ଆଉ ବହୁତ କମ୍ ଦୂର ଅଛି ପୁରା। ଆଉ ଯେନ୍କି ଯାଇଥିଲେ ତ ହେ ନି ମାନେ ଘରର୍ ଭିଡିଓ ନା କରିପାରି, କାଁ କରି କି 12 ଦିନ ହେ ହେନୁ ଭିଡିଓ କରବାରଟା ଅଡେ। ଦେଖୁନ୍, ଇଟା ଗାଁକେ ଢୁକଲେନ। ଆଉ ଯେତ୍କି ପାରିଛନ୍ ରୋଡର, ତାପରେ ଆସବାର ଯିବାରଟା ଯାହା ହେଇଛେ ସମ୍ଭବ କରିଛନ୍, ଯାହା ହେଇଛେ ମୁଇଁ କହିଥିଲି ବୋଲିକିରି କରିଛନ୍, ନା ତ ଭୁଲି ବି ଯାଇତେ। ଗାଁକେ ଦେଖୁନ୍ ପହଞ୍ଚି ଗଲେ ଇଟା। ଆଉ ଇନିର୍ ବହୁତଟେ ସବସ୍କ୍ରାଇବର ବି ଗାଁର୍ ମୋର୍ ଅଛନ୍। ଏଟା ଆମର୍ ଗାଁ, ଆମେ ବହୁତ ଦିନୁ ନାଇଁ ଯାଇ ପାରବାର୍। ଆକ୍ଚୁଆଲି ଏଟା ଯିବାର ଥିଲା, ବାକି ଡିସାଇଡ୍ ନାଇଁ ହଉଥାଇ କେଭେ ଯିବାର କାଣା ବୋଲିକରି ନାଇଁ ହେଇପାରୁଥାଇ। ଦେଖୁନ୍, ଆଉ ଆପଣମାନେ ପ୍ରାୟ ଲୋକ୍ ଜାନିଥିବେ ବି, ବାପା ଗାଁରେ ସରପଞ୍ଚ ଥିଲେ। ଆଉ ମୁଇଁ ତ କହିଛେଁ, ବାପା ତ ଆଉ ନାଇନ, ତାକର୍ ବହୁତ ମାନେ 5 ବର୍ଷ ହେଇଗଲାନ, 5 ବର୍ଷ କମ୍ପ୍ଲିଟ୍ ହେଇଗଲାନ, ଡେଥ୍ ହେଇଗଲାନ। ତ ଖରାପ ଲାଗ୍ସି ବି ଗାଁକେ ଯିବାର୍ ଲାଗି, ହେଟା ବି ଗୁଟେ ରିଜନ୍ ଏ ନାଇଁ ଯିବାର୍। ଦେଖୁନ୍, ଇଟା ଆମର୍ ଗାଁର ସ୍କୁଲ ଏ, ୟୁପି ସ୍କୁଲ ଏ। ତାପରେ ୟୁପି ସ୍କୁଲ ଲାଗିକରି ହେଇ କ୍ୟାମ୍ପସରେ ଦେଖୁନ୍, ଇଟା ଗଭର୍ନମେଣ୍ଟ ହସ୍ପିଟାଲଟେ ଅଛେ। ତାପରେ ଦେଖୁନ୍, ଇନୁ ଗୁଟେ ଛୋଟ୍ଟେ ହୋଟେଲ ଅଛେ। ଇନୁ ଆମେ ପୁରା କେତେ ଛୋଟ୍ ଥିଲା ବେଲେ ଦାଦା ମୁଇଁ ସବୁ ଯାଉଥିଲୁ ଖାଇ ଏନକେ। ତାପରେ ଇଆଡ଼େ ସାମ୍ନାକେ ଦେଖୁନ୍, ପଞ୍ଚାୟତ ଅଛେ। ତାପରେ ଯେନ୍ ବହୁତଟେ ବଡ଼୍ ବରଗଛଟେ ଅଛେ, ପାଖେ ଗୁଟେ ଦେଖିବେ ଛୋଟ୍ଟେ ପୁରା ପାନ୍ ଦୁକାନଟେ ଅଛେ। ଇନୁ ଆମେ ସବୁବେଲେ ଅହରହ ବସିଥୁନ, ଛୋଟ୍ ଛୋଟ୍ ଥିଲୁ ଦାଦା ସାଙ୍ଗେ। ଇ ସବୁ ଭିଡିଓକେ ଦେଖିକରି ମୋର୍ ପୁରା ଆଗର୍ ମେମୋରି ମାନେ ପୁରା ସବୁ ମନେ ପଡ଼ିଯାଉଛେ। ଖରାପ ବି ଲାଗୁଥିଲା ଦେଖିଲି, ଖୁସି ବି ଲାଗୁଥିଲା। ଦେଖୁନ୍, ଇଟା ହାଇସ୍କୁଲ ଏ। ବାପାର ଇନୁ ସବୁ ପଢ଼ାପୁଢ଼ି ସବୁ ହେଇ ସ୍କୁଲରେ ପଢ଼ା, ହେଇ ହାଇସ୍କୁଲରେ ବି ପଢ଼ିଛନ୍। ତ ସବୁ ଛୋଟ୍ ଦିନର୍ କଥା ମାନେ ସବୁ ମନେ ପଡ଼ି ଯାଉଥିଲା। ଇନୁ କେତେ ସୁନ୍ଦର ବଢ଼ିଆ ଲାଗେ। ଖରା ଛୁଟିରେ ଯାଉଁ, 2 ମାସ୍ ରହୁଁ, ଯେତ୍କି ଛୁଟି ହୁଏ। ମା ତ ଜବ୍ କରସନ୍, ବଢ଼ିଆ ଲାଗେ। ଦେଖୁନ୍, ଇଟା ପହଞ୍ଚି ଗଲେନ ସମସ୍ତେ, ଆଉ ଗାଡ଼ି ନୁ ଉତରୁଛନ୍ ଦେଖୁନ୍। ଆଉ ଗୁଟେ ଇଟା ମୋର୍ ଜେଠାନୀ ଗୁଟେ ବି ଯାଇଥିଲେ, ନାନୀ ଗୁଟେ, ଆଉ ବାବୁ ଯେନ୍ କହେସି ରିୟମ୍, ଆପଣମାନଙ୍କୁ ଦେଖେଇଥିଲି ଗୁଟେ ଭିଡିଓରେ। ସେ ବାବୁ ମୋର୍ ପୁରା ବହୁତ ବଡ଼ଟେ ତାର୍ ମାନେ ଭିଉଅର୍ସ ଆନ୍। ସବୁବେଲେ ଭିଡିଓ ଛାଡୁନ୍ ସାର୍, କେତେବେଲେ ଛାଡ଼ବ, କେତେବେଲେ ଛାଡ଼ବ ଭିଡିଓ ବୋଲିକିରି କହୁଥିସନ୍। ଦେଖୁନ୍, ଇଟା ଗୁଟେ ମୋର୍ ଗଇଁଟି ଆନ୍ ଯେନ୍ ଆଗଡ଼େ ଆଗଡ଼େ ଯାଉଛନ୍। ତ ଏତ୍କି ଥିଲା ଗାଁର ଭିଡିଓ। ହେଦିନ ପଲେଇ ଆସିଲେ, ଏଲା ବେଲେ ଆଉ ନା କରିପାରିନ। ଆଉ ଇଟା ମା ସ୍କୁଲ ଯାଇଥିଲେ, ଆଉ ମୁଇଁ ବାଟେ ବସିଥିଲି ସୋଫାନେ ବେଲେ, ଆସ୍ଲା ବେଲେ ଏଇଟା ଭିଡିଓ କରିଥିଲି ଦେଖୁନ୍। ଆଉ ବହୁତଟେ କାମ୍ ମାନେ ହଉଛେ ଇହାଦେ, ସର୍ଭେ ଫର୍ଭେ ବେଲେ ବହୁତଟେ କରା ଲାଗୁଛେ। ତାପରେ ଦେଖୁନ୍, ଇଟା ରାତିର୍ ଟାଇମ୍ ଏ ଦେଖୁନ୍, ଆଉ ଆମେ ବନେଇଥିଲୁ ଇଟା ଦହି ବୁନ୍ଦି। ଦେଖୁନ୍, ଇଟା ବିରିୟାନୀ ବନେଇଥିଲୁ, ପ୍ଲେନ୍ ବିରିୟାନୀ, ଭେଜ୍ ବିରିୟାନୀ ବନେଇଥିଲୁ, ଆଉ ତାର୍ ସାଙ୍ଗେ ଚିକେନ୍ ବି ବନେଇଥିଲୁ। ଦେଖୁନ୍, ଏଦିନ ଟିକେ ଭଲ୍ ଲାଗଲା ବେଲେ ସବୁ ବନାଲି ହେଟା। ଆଉ ଦେଖୁନ୍, ବହୁତ ବଢ଼ିଆ ବନିଥିଲା ବି। ଆଉ ହେନ୍ତା ବେଶୀ ବିରିୟାନୀ ଏନ୍ତା ସ୍ପାଇସି ନାଇଁ କରିଥାଇ। ଯଦି ମୋର୍ ରେସିପି ମାନେ ସବୁ ଭଲ୍ ଲାଗଲା ଫ୍ରେଣ୍ଡସ୍ ମାନେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ କେ ସିଓର ଦବାବେ, ଯାହାର ଦ୍ୱାରା କି ମୋର୍ ସବୁ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣ ମାନେ ଆଗ ପାଇପାରବେ, ମତେ ଆଉ ଲିଙ୍କ୍ ପଠାବାର୍ ଲାଗି ନା ପଡ଼େ। ଦେଖୁନ୍, ଇଟା ମୋର୍ ପ୍ଲେଟ୍ର ମୁଇଁ ଫଟୋ ଘିଚି ଦେଇଥିଲି। ତ ଆଜି ଏତ୍କି ଥିଲା ଫ୍ରେଣ୍ଡସ୍ ମୋର୍ ଛୋଟିଆଟେ ଭିଡିଓ। ଯଦି ଭଲ୍ ଲାଗଲେ ଆପଣ ମାନେ ସିଓର ମତେ ସପୋର୍ଟ କରୁନ୍, ଆଉ ଦେଖୁନ୍ ମୋର୍ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଏନ୍ତା ଆପଣ ମାନଙ୍କର ଭଲ୍ ପାଇବାର ଦେଇଥୁନ୍। ଠିକ୍ ଅଛେ ଫ୍ରେଣ୍ଡସ୍, ରଖୁଛେଁ, ଗୁଡ୍ ନାଇଟ୍।